ହ୍ୟାଲୋ ଫ୍ରେଣ୍ଡସ୍, ସବକେ ଜୁହାର, ଜୟ ମା ସମଲେଇ। Most welcome to my new vlog. ତ ଆଜି ଭୁବନେଶ୍ୱର ଆମର ଜର୍ଣ୍ଣି ଡେ 2। ତ ଆଜି ଆସିଛୁ ଆମେ ଆମର ଧଉଳି ଶାନ୍ତି ସ୍ତୂପ। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ସୁଦାମ ଦା, ହାଇ ଟିକେ କରିଦିଅ। ରାଜା ଭାଇ, ଅଟକ ଟିକେ, ହାଇ କରବ। କେନ୍ କେ ଆସିଛୁ ଟିକେ କହିଦିଅ। ଧଉଳି, ଧଉଳି ଶାନ୍ତି ସ୍ତୂପ। ତ ବ୍ଲଗ୍ଟା ପୁରା ଇଣ୍ଟରେଷ୍ଟିଂ ହେବା, ପୁରା ମଜାଦାର ହେବା, ପୁରା କଣ୍ଟିନ୍ୟୁ ଲାଗି ରହ ହେଲା ବ୍ଲଗ୍ରେ। ସୁଦାମ ଦା ବି ଇଆଡ଼େ ବ୍ଲଗିଂ କରୁଛନ୍, ଦେଖିପାରୁଥିବ। ବ୍ଲଗିଂ ପୁରା ଇଣ୍ଟରେଷ୍ଟିଂ ହେବା, ତ ବ୍ଲଗ୍ରେ ଲାଗି ରହ, ଆଗକେ ଅପଡେଟ୍ ଦଉଛୁଁ। ତ ଦେଖିପାରୁଥିବ, ପୁରା ଆମେ ଇହାଦେ ଧଉଳି ସ୍ତୂପର ପୁରା ଟପ୍କେ ପହଞ୍ଚି ଯାଇଛୁଁ। ତ ଏଇଟା ଦିଶୁଛେ ଗୁଟେ ନଦୀ, ଆପଣମାନେ ଦେଖିପାରୁଥିବେ। ନଦୀର ନାଁ ହଉଛେ ଆମର ଦୟା ନଦୀ, ଦେଖିପାରୁଥିବେ, ଯେନ୍ଟା କି କୁହାଯାଏସି ଇନ ଆମର ଯୁଦ୍ଧ ହେଇଥିଲା ବୋଲି, ଅନେକ ଯୁଦ୍ଧ ହେଇଥିଲା ବୋଲି କୁହାଯାଏସି ଇ ନଦୀ କୂଳରେ ଏକା। ଆଉ ଇଆଡ଼େ ଅଛେ ଆମର ସେ ଷ୍ଟାଚୁଟା ଅଛେ, ବୁଦ୍ଧ ଷ୍ଟାଚୁ, ଗଲେ ଇଆଡ଼େ ଦେଖା ହେବା। ପୁରା ତାର୍ ମାନେ ଭୁବନେଶ୍ୱରର ପୁରା ଟୋଟାଲ ସହରଟା ଇନୁ ପୁରା କ୍ୟାପଚର ହେଇଯାଉଛେ, ନି କେଁ ଭାଇ? ଓକେ। କେନ୍ତା ଲାଗୁଛେ ଆସିକରି ଭାଇଆ? ମୁଇଁ ତ ଆଇଲି ନ 10 ପାର ମତେ। 10 ପାର ଆସିଲ ନ? ଆଜି ବାକି ଭଲ୍ ଲାଗୁଛେ। ଆଜି ଭଲ୍ ଲାଗୁଛେ। କେନ୍ତା? ଆଜି ଯେହେତୁ ଦା ମାନଙ୍କର ସାଙ୍ଗେ ଅଛ ନା, ଟିକେ ଭଲ୍ ଲାଗ୍ବା ନା ବାଧ୍ୟ। ପାର୍ଟନର ଭଲ୍ ହେଲେ ଜାଗା। ହଁ, ରାଇଟ୍ ଭାଇ, ରାଇଟ୍। ତ ଦେଖିପାରୁଥିବ ଭିଉଟା କେନ୍ତା ସୁନ୍ଦର ଅଛେ, ପୁରା ମସ୍ତ ଲାଗୁଛେ। ଦୟାନଦୀ କୂଳରେ ଥିବା ଇ ଧଉଳି ସ୍ତୂପନୁ ଏକା ଆମର୍ କଳିଙ୍ଗ ଯୁଦ୍ଧ ଲଢ଼ିଥିଲେ ଅଶୋକ। ଯେତେବେଲେ ହଜାର ହଜାର ସୈନ୍ୟ ସାମନ୍ତ ଇନ ମୃତ୍ୟୁବରଣ କରିଥିଲେ, ହଜାର ହଜାର ସୈନ୍ୟ ସାମନ୍ତଙ୍କର ଜୀବନ ଯାଇଥିଲା, ସେତେବେଲେ ଏକା ଅଶୋକଙ୍କର ଜୀବନ ପରିବର୍ତ୍ତନ ହେଇଥିଲା। ସେ ଚଣ୍ଡାଶୋକରୁ ଧର୍ମାଶୋକରେ ପରିବର୍ତ୍ତନ ହେଇଥିଲେ। ଏଇଟା ହଉଛେ ସେ ଶାନ୍ତି ସ୍ତୂପ। ତ ଷ୍ଟାଚୁ ପାସ୍କେ ଯାଉଛେ ମୁଇଁ, ପୁରା ଭିଉ ଦେଖାମି, ପୁରା ମସ୍ତ ଲାଗୁଛେ ପୁରା ଦେଖବାର୍ ଲାଗି ପୁରା। ତ ଉପରକେ ଯିମି, ବ୍ଲଗ୍ରେ ଲାଗି ରହ, ତାର ଚାରିଆଡ଼ର ଭିଉ ଟିକେ ଦେଖେଇଦେମି, ତାପରେ ପୁରା ହେ ଷ୍ଟାଚୁ ନିକେ ଯିମି ହେଲା। ତ ବ୍ଲଗ୍ରେ ଲାଗି ରହ, ଚାଲ। ଏଇଟା ହଉଛେ ପୁରା ଟପ୍, ନାଇଁ କେଁ? ନା। ତ ଏଇଟା ଯାଉଛୁଁ ଇହାଦେ ଆମେ ଉପରକେ, ପୁରା ବୁଦ୍ଧ ଷ୍ଟାଚୁକେ ଦେଖମା। ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ଏଇଟା ହଉଛେ ଧଉଳି ଶାନ୍ତି ସ୍ତୂପ, ଯେନ୍ଟା କି ଦୟା ନଦୀ କୂଳରେ ଅବସ୍ଥିତ। ଏଇଟା ଧଉଳି ପାହାଡ଼ ଉପରେ ଦେଖିପାରୁଥିବେ। ଏଇଟା ହଉଛେ ସେ। ଓଁ ବୁଦ୍ଧାୟ ନମଃ, ଓଁ ବୁଦ୍ଧାୟ ନମଃ। ଇଟା ଟିକେ ଦେଖେଇ ଦଉଁ, କାଁ କାଣା ଲେଖା ହେଇଛେ ଇଟା। କାଁ କାଣା ଲେଖା ହେଇଛେ ଇଟା, ରାଜା ଭାଇ? ଇଟା ତ ଜାନବାର୍ ନି ମୁଇଁ, କିଏ କିଏ ଜାନବେ ବୋଲେ କମେଣ୍ଟ କରବେ, କମେଣ୍ଟ। ଶାନ୍ତି ସ୍ତୂପନୁ ବୁଲି ଆସିକରି ଇଟା ଆମର ଅଶୋକଙ୍କ ଶିଳାଲେଖ ନିକେ ପହଞ୍ଚିଛୁଁ। ଚାଲ, ଇ ଭିତରକେ ଟିକେ ଯିମା, ବୁଲମା, ଅଶୋକଙ୍କ ଶିଳାଲେଖ ଟିକେ ଦେଖମା। ଚାଲ। ଗଛ୍ ମାନେ ପୁରା ମସ୍ତ ଡିଜାଇନ କରାହେଇଛେ, ଭଲ୍ ଲାଗୁଛେ ପୁରା ସବୁଆଡ଼େ। ଅଶୋକଙ୍କ ଶିଳାଲେଖ ତ ନି ଦେଖି ପାରନୁ, କେନ ଅଛେ ଯେ? ଏଟା କାଁ ବୋଲଛନ୍? ହେଁ? ହଁ, ବେସ୍। ପହଞ୍ଚି ଗନୁ ଅଶୋକଙ୍କ ଶିଳାଲେଖ ନିକେ। ତ ଲେଖା ଦେଖଉଛେଁ ଆପଣମାନକେ, ଦେଖି ପାରୁଥିବେ। ଚିହ୍ନି ତ ନି ହେବାର୍, ଚିହ୍ନି ନି ବି ଏକା ହୁଏ, ଯେହେତୁ ପଥରରେ ଖୁଦା ଖୁଦା ହେଇକରି ଲେଖା ହେଇଛେ, କେନୁ ଚିହ୍ନି ହେବା ନି କେଁ ରାଜା ଭାଇ? ହଁ ପରେ ଦାଦା। ଚିହ୍ନି ପାରୁଛ ଭାଇ? ହଏ, ଲେଖା ହେଇଛେ ହେଟା। ଭାଇ, କାଣା ଲେଖା ହେଇଛେ ଯେ ନି ଜାନି ବଲ ନି କେଁ? ଦେଖି ପାରୁଥିବେ, ଲେଟର ମାନେ ଦିଶୁଥିବ ଆପଣମାନକେ। ଇଟା ହଉଛେ ଅଶୋକଙ୍କ ଶିଳାଲେଖ, ଅଶୋକ। 3 hours later. ତ ହ୍ୟାଲୋ ଫ୍ରେଣ୍ଡସ୍, ଫାଇନାଲି ମୋର୍ ଏକ୍ଜାମଟା ସରଲା। ମତେ ଇହାଦେ ପୁରା ରିଲାକ୍ସ ଲାଗଲା। ତ ଆଜି ଆମେ ଗନୁ ଧଉଳି ଶାନ୍ତି ସ୍ତୂପ, ଆର୍ ଆସ୍ଲା ବେଲେ ପଡ଼୍ସି ଅଶୋକଙ୍କ ଶିଳାଲେଖ, ସେନ୍କେ ବି ଗନୁ। ବହୁତ ଭଲ୍ ଲାଗଲା ବୁଲି କରି ଆଜି। ଦିନଟେ ଭଲ୍ ଲାଗଲା, ବହୁତ ବଢ଼ିଆ ବି ଲାଗଲା, ଏନ୍ଜୟ ଲାଗଲା। ବାକି ଏକ୍ଜାମ ସରୁନ୍ ସାର୍ ଆମେ ପଲେଇ ଆଇନୁ ପୁରୀ ଜଗନ୍ନାଥ ଧାମ। ତ ଇହାଦେ ଆମେ ଗୁଟେ କ୍ୱାର୍ଟର ନେଇଗନୁ, କାଏଁଯେ କି ସେଫ୍ଟି ଲାଗି, ରହେବାର୍ ଲାଗି। ଆଉ କାଲି ଯେ ଟ୍ରେନରେ ଆସ୍ଲା ବେଲେ ତ ଶୁଇନୁ, ବାକି ହେତେ ଭଲସେ ଶୁଇ ନି ପାରନୁ। ତ ଭାବନୁ କ୍ୱାର୍ଟର ଗୁଟେ ନେଇଗଲେ ଭଲସେ ଶୁଇ ପାରମୁ ବୋଲିକରି କ୍ୱାର୍ଟରଟେ ନେଇଗନୁ। ଆଉ ଇହାଦେ ଅଛୁ ଆମେ ବର୍ତ୍ତମାନ ପୁରୀ ଧାମରେ ଏକା ଅଛୁ। ତ କାଲି ସକାଲୁ ସକାଲୁ ଏକା ଜଗନ୍ନାଥ ମହାପ୍ରଭୁଙ୍କର ଦର୍ଶନ କର୍ମା, ବହୁତ ବଢ଼ିଆ ଲାଗ୍ବା। ମତେ ତ ବହୁତ ଏକ୍ସାଇଟିଂ ଲାଗୁଛେ, ସୁଦାମ ଦା ବି ବହୁତ ଏକ୍ସାଇଟିଂରେ ଅଛନ୍ ଯିମା ବୋଲି ପୁରୀକେ। ତାର୍ ମାନେ ବହୁତ ଦିନର ଇଚ୍ଛାଟେ ଥିଲା, ବାକି କାଁ କର୍ମା, ଜଗନ୍ନାଥଙ୍କର ଡୋରି ନି ଲାଗୁଥାଇ, ତ ଆମେ ନି ଆସି ପାରୁଥାଇ। ଫାଇନାଲି ଜଗନ୍ନାଥ ମହାପ୍ରଭୁଙ୍କ ଡୋରି ଲାଗିଯାଇଛେ, ଆମେ ପଲେଇ ଆସିଛୁଁ ଇଟା ଜଗନ୍ନାଥ ଧାମ ପୁରୀ। ତ ଆମର୍ କ୍ୱାର୍ଟର ଦେଖେଇ ଦଉଛେଁ ଟିକେ କେନ୍ତା କେନ୍ତା ଅଛେ ଯେ, ହେଲା। ଇଟା ଅଛେ ବେଡ୍, ତାପରେ ଗୁଟେ ଅଛେ ଉପର ପଙ୍ଖାଟେ ଅଛେ, ଆଉ ଟେବୁଲ ପଙ୍ଖା ବି ଅଛେ। ଭଲ୍ ଲାଗଲା, ସଫା ସୁତର ବଢ଼ିଆ ଅଛେ, ବହୁତ ବଢ଼ିଆ। ଆଟାଚ୍ ଲାଟ୍ରିନ୍ ବାଥରୁମ୍ ବି। ତାପରେ ଇଆଡ଼େ ଅଛେ ମିରର ଅଛେ ଏଇଟା ଗୁଟେ। ଭଲ୍ ଲାଗଲା, ବଢ଼ିଆ ଅଛେ ସବୁ କିଛି, ବହୁତ ବଢ଼ିଆ ଲାଗଲା। ଆଉ ପ୍ରାଇସ୍‌ର କଥା କହେମି ବେଲେ ଠିକ୍ ଠାକ୍ ଅଛେ, ପ୍ରାଇସ୍ ବି ଆମକେ ଭଲ୍ ଲାଗଲା। ପ୍ରାଇସ୍ ଜାନିକରି ତାର୍ ମାନେ ଏକା ଇଟା ଠିକ୍ ଅଛେ, ପ୍ରାଇସ୍ ଜାନିକରି ବି ଭଲ୍ ଏକା ଅଛେ, କ୍ୱାର୍ଟର ବହୁତ ବଢ଼ିଆ ଲାଗଲା। ତ ଆପଣମାନେ ଆସ୍ଲେ ବି ପୁରୀ ଯଦି ଆସ୍ବେ କେବେ ତ କଣ୍ଟାକ୍ଟ କରବେ। ଇଟା ହେଲା ଶାନ୍ତି ଲଜ୍, ଶାନ୍ତି ନିବାସ ଲଜ୍‌କେ କଣ୍ଟାକ୍ଟ କରବେ ହେଲା। ବହୁତ ବଢ଼ିଆ ଶସ୍ତା, ବେଶୀ ରେଟ୍ ନି କି ବେଶୀ ତାର୍ ମାନେ କମ୍ ବି ନାଇଁ, ଠିକ୍ ଠାକ୍ ଲଗେଇଛନ୍ ରେଟ୍, ବହୁତ ବଢ଼ିଆ ଲାଗଲା। ତ ଇନ ବ୍ଲଗ୍‌କେ ଏଣ୍ଡ କରିଦେମା ନ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ନେକ୍ସଟ ବ୍ଲଗ୍‌ରେ ଦେଖମା ଜଗନ୍ନାଥ ଧାମ ପୁରୀ। ତ ଫେର୍ ଥରେ ଭେଟମା ଗୁଟେ ନୂଆ ବ୍ଲଗ୍ ଥିନ୍। ଜୁହାର, ଜୟ ମା ସମଲେଇ।